ହେ ଏଭ୍ରିୱାନ୍, ଜୁହାର, ନମସ୍କାର, ଜୟ ମା ବିନ୍ଧ୍ୟବାସିନୀ। ୱେଲକମ୍ କରୁଛେଁ ଆଉ ଗୁଟେ ମୋର୍ ଛୋଟେ ମିନି ବ୍ଲଗ୍‌ରେ। ସକାଲୁ ଉଠିକରି ଗାଧେଇ ପାଧେଇ କରି ମୁଇଁ ରେଡ଼ି ହେଇଗଲିନ। ସନସ୍କ୍ରିନ୍ ଟିକେ, ଲିପଷ୍ଟିକ୍ ଟିକେ, ଆଇବ୍ରୋ ଟିକେ, ସବୁ ଟିକେ ଟିକେ ମାଖିଦେମା। ଆଉ ମାଖି ମୁଖା କରି ମୁଇଁ ପୁରା ରେଡ଼ି ହେଇଗଲିନ। କେନ୍ତା ଦିଶୁଛେଁ? ଭଲ୍ ଦିଶୁଛେଁ ତ? ପୂଜା ସାମାନ ମାଜି ସାରଲିନ। ପୂଜା ସାମାନ ମାଜି କରି ସଫା ସୁତର୍, ଟିକେ ପୂଜା ପାଠ ଟିକେ ନି କରୁଥାଇ ତ ବେଲେ ଟିକେ ସବୁ ରେଡ଼ି କରୁନ୍ କରୁନ୍ ବେଲ୍ ହେଇଗଲାନ, ଟାଇମ୍ ହେଇଗଲାନ। ଆଉ ଏବେ କରମି ମୁଇଁ ପୂଜା ଘରେ। ଘରେ ପୂଜା ଯେନ୍ତା କରି କୁରା ସାରମି ଯେ ସିଧା ମନ୍ଦିର୍‌କେ ଯିମି, ଶିବ ମନ୍ଦିର୍, ଆମର୍ ପଡ଼ାର ମନ୍ଦିର୍ ପାଖରେ ଅଛେ। ତ ମନ୍ଦିର୍‌କେ ମୁଇଁ ପଲେଇ ଆସ୍ଲିନ, ପୂଜା କରି ସାରଲିନ। ଆଉ ଛୋଟ୍ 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 ଶିବଲିଙ୍ଗ ମାନେ ଅଛେ ଯେ ସେନ ମୁଇଁ ପାଏନ୍ ଢାଲୁଛେଁ। ପାଏନ୍ ଢାଲି ସାରଲେ ସିଧା ମୁଇଁ ଘରକେ ପଲେଇ ଆସ୍ମି। ଫାଇନାଲି ମୁଇଁ ମନ୍ଦିରରୁ ପଲେଇ ଆସ୍ଲିନ ଘରକେ। ମନ୍ଦିରରୁ ଯେନ୍ତା ପଲେଇ ଆସ୍ଲି କି ଗୁଟେ ଫୁଲ୍‌ଟେ ଆନିଥିଲି ଭଗବାନଙ୍କର୍‌ଟା, ଯେନ୍ଟା ମୁଇଁ ବାଲେ ଲଗେଇ ଦେଖୁଛେଁ। ଆଉ କେନ୍ତା ଦିଶୁଛେ ଯେ କମେଣ୍ଟ କରବ। ତାପରେ ଯେନ୍ତା ମୁଇଁ ଘରକେ ପଲେଇ ଆସ୍ଲି କି ଏବେ ଖାଏମି ମୁଇଁ ମୁଢ଼ି ଚାହା, ମୁଢ଼ି ଚାହା ଖାଉଛେଁ। ମୁଢ଼ି ଚାହା ଯେନ୍ତା ଖାଇସାରମି କି ବହୁତ ସାରା ସିଲାବାର୍ ଅଛେ, ଆଉ କପଡ଼ା ବି ଦେବାର୍ ଅଛେ। ତ କେତନିଟେ ସିଲାମି। ତ ସେ ସିଲାଲା ଟାଇମ୍‌କେ ମୋର୍ ମାମା ଗାଧେଇ କରି ମୁଡ଼୍ କାନ୍ ଛଡ଼େଇ କରି ଆସିଥିଲା ବେଲେ କେନ୍ତା ଦିଶୁଛେ ଦେଖ, ଝିତକି ପେତେନ୍ ବାଗି। ତାର୍ ସାଙ୍ଗେ ଟିକେ କଥାବାର୍ତ୍ତା ହସା ଖିଜଡ଼ା ହେଇ ସାରଲା ବାଦ୍ ତାପରେ ସନ୍ଧ୍ୟା ହେଇଯାଏସି। ସନ୍ଧ୍ୟାରେ ମୁଇଁ ଯାଏସି ଭୋଗ ଖାଇ। ମୁଇଁ, ରୀନା ଆଉ ମୋର୍ ମା ବୋହୁ କରି ଯାଏସୁଁ। ଆଉ ସବୁଥର ତ ଫାଷ୍ଟରେ ଥିସୁଁ, ବାକି ଇଥର ଟିକେ ପୂଜା ପାଠ ଟିକେ ନି କରିଥନ୍ ତାଲି, ପୂଜା କରୁନ୍ କରୁନ୍ ଲେଟ୍ ହେଇଯାଇଥିସି ନ, ତ ସେଥିର୍ଲାଗି ଆମେ ଏବେଲେ ଆମେ ନି ହେତ୍କି ଭିଡ଼ ହେଇଯାଏସନ୍, ନାହେଲେ ଯିବ, ଆନବ, ଖାଏବ ନ। ଆଉ ତ ପ୍ରତି ସଂକ୍ରାନ୍ତିକେ ମୁଇଁ ଖାଇ ଆଏସି। ଆଉ ଇଟା ମୋର୍ ବାଉଣ୍ଡ ଖାଇ ଆଏବାର୍‌ଟା, ମତେ ବହୁତ ଭଲ୍ ଲାଗ୍ସି ଭୋଗ ଖାଏବାର୍ ଲାଗି, ତ ସେଥିର୍ଲାଗି ମୁଇଁ ଖାଇ ଆଏସି। ତ ଭୋଗ ଧରସୁଁ, ହେନ ରାସ୍ତାରେ ଖାଏସୁଁ ଆଉ ଘରକେ ଧୀରେ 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 ପଲେଇ ଆଏସୁଁ। ମୋର୍ ଭିଡ଼ିଓ କେନ୍ତା ଲାଗ୍ଲା? ଯଦି ଭଲ୍ ଲାଗଲା ତ ଲାଇକ୍‌ଟେ, ସେୟାରଟେ, କମେଣ୍ଟଟେ କରିନେବ। ଜୟ ମା ବିନ୍ଧ୍ୟବାସିନୀ।